ମୋର୍ ଦିଦି ଇଟା ପରେ ଖାଲି ଖାଇବା। ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ? ଧର୍, ଖାଇଦେ, ଖାଇଦେ ଟିକେ। जन्म में बनना मैं चाहूँ तेरा भाई, तेरी गैल गैल चलूँ, तेरी बन हाँ, ये बड़ी अच्छी बात कही आप। ମୋର୍ ନାନୀ ଇଟା ନିଜେ ବନେଇଛେ କୁଲଫି। ଦେଖ କେଡେ ବଡ ଗ୍ଲାସରେ ବନେଇଛେ ଯେ। Hey guys, welcome back to my another new vlog. ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ, ମୁଇଁ ପୁରା ମସ୍ତ ଅଛେଁ। ତ ଗାଇସ୍, ଆଜି ଯାଉଛୁଁ ଆମେ ମୋର୍ ଦିଦି ଘରକେ। ବହୁତ ଦିନୁ ଭାବୁଥିନି ଯିମି ଯିମି ବୋଲି, ତ ନେଇ ଯାଇ ପାରୁଥାଇ। ତ ଆଜି ଯାଉଛୁଁ, ମୋର୍ କାକାର ବିହା ଅଛେ, ଯେନେ ତାର୍ କାର୍ଡ ଦେଇ ଯାଉଛୁଁ। ତ ମୁଇଁ ଆଉ ମୋର୍ ଦିଦି ଗୁଟେ ଯିମୁ, ତ ବ୍ଲଗରେ ଯୁଡ଼ି ରହ ଗାଇସ୍। ଇହାଦେ ତ ଫିଲହାଲ ମୁଇଁ ଗାଧି ଗୁଧା ରେଡି ହେଇଗନିନ, ଆଉ ଖାଇମି ଆଉ ଆମେ ଇନୁ ବାହାରମୁ ମୋର୍ ଦିଦିର୍ ସାଙ୍ଗେ। ଟାଇମ୍ ହେଇଛେ ଇହାଦେ 8 ବାଜିଛେ, ଆମେ ଯେନ୍ଟା କି 9 ବଜେରୁ ଇନୁ ବାହାରମୁ। ତ ବ୍ଲଗରେ ଯୁଡ଼ି ରହ। ମୋର୍ ଦିଦି ବି ଇଟା ଆସି ସାରଲାନ ଆଉ ଆମର୍ ବାଇକ୍ ଅଛେ ଇଆଡ଼େ। ଆଉ ଗାଇସ୍, ଇହାଦେ ଆମେ ରେଡି ହେଇ ସାରଲୁନ ଆଉ ମୋର୍ ଦିଦି ଇଟା ବସିଛେ ଆଉ ଇହାଦେ ଆମେ ଯାଉଛୁଁ ତରଭା। ତ ଗାଇସ୍, ବ୍ଲଗରେ ଯୁଡ଼ି ରହ। ତ ଇଟା ହଉଛେ ମୋର୍ ବାଇକ୍ ଆଉ ଆମର୍ ଗାଁ ଦେଖି ପାରୁଥ, ଏନ୍ତା ଭିଉ ଅଛେ ଆଜି। ତ ଇହାଦେ ଯାଉଛୁଁ ଆମେ। ଶୁନ୍ ଶୁନ୍ ମୋର୍ ମନର୍ ମଏନା, ତୋର୍ ବିନା ଲାଗେ ଛିନା ଛିନା, କାଇଁ ଯାଦୁ। ତ ଗାଇସ୍, ଆମେ ମଇଲାସର ତକ୍ ଇଟା ପହଞ୍ଚି ସାରଲୁନ, ଆଉ ଇନୁ ଆଉ 3-4 କିଲୋମିଟର ନ ହେବା, ଆଉ ଜହ ଦୂର ନାଇଁ ହୁଏ। ଆଉ ଇଆଡ଼େ ତ ବର୍ଷା ହେବା ବୁଲିଆ ଲାଗୁଛେ, ଯେନ୍ତା ପାଗ କରିଛେ ଯେ। ତ ଗାଇସ୍, ଫାଇନାଲି ଅଧା ଘଣ୍ଟା ସଫର ପରେ ମୋର୍ ଦିଦି ଘରକେ ଆସି ସାରଲୁନ। ନମସ୍କାର, ନମସ୍କାର। ତ ଗାଇସ୍, ମୋର୍ ଦିଦି ଘରକେ ଇଟା ଆସି ସାରଲିନ, ଆଉ ମୋର୍ ଦିଦି ଘର ଇଟା ଦେଖ, ଏନ୍ତା ଇହାଦେ ଇଟା ବନାବାର ଚାଲିଛେ। ଇଟା ପୁରା କମ୍ପ୍ଲିଟ୍ ନି ହେବାର ତାଲେ ଇଟା ବନୁଛେ ଘର। ଆଉ ମୋର୍ ଦିଦି ଇଟା ଭଲ୍ ଅଛି ତ? ମୋର୍ ଦିଦି କିଛି ବୁଝି ନି ପାରବାର, କାଁ କାଣା ବୋଲୁଛେ ବୋଲୁଥିବା। ହସୁଛେ ଖାଲି ଦେଖ। ଇତାକର୍ ଘର କେଭେ ନି ହେଇ ପାରବାର ବୋଲବା, ଯିଏ ଦେଖିଲେ ସେ। ହଏ, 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 ହଏ। କେନ୍ ଆର ଥର ଏଇଠି ବ୍ଲଗ ନି ଛାଡ଼ି ଦେଇ। ଦେଖି ପାରୁଥିବ, ଇଆଡ଼େ ମୋର୍ ଦିଦି ଇଟା ତାର୍ ପଇସାରେ ଇଟା ସବୁ ଘର ବନଉଛେ। ଆଉ ପୁରା କମ୍ପ୍ଲିଟ୍ ବି ନି ହେବାର ତାର୍ ଘର। ଆଉ ଇଆଡ଼େ ପୂଜା ଦିଦି ଅଛି, ଦେଖ। କାଁ ଫଟୋ ଗୁଟେ ଦେଇଛେ। ଆଉ ଇଆଡ଼େ ଇଟା ପୂଜା ତାର୍ ହାତଟା ଇଟା ବନେଇକି ରଖିଛେ, ଦେଖୁଛ କେତେ ସୁନ୍ଦର ବାଲା। ଆଉ ଇଆଡ଼େ କାଣା ରାନ୍ଧୁଛେ ପରେ? କାଣା ରାନ୍ଧୁଛୁ? ଇଟା ଭାତ ବନାଉଛେ। ଭାତ ରାନ୍ଧୁଛେ ପରେ। ଆମର୍ ଲାଗି ଇଟା ଭାତ ରାନ୍ଧୁଛେ। ଖାଇମୁ ଆର୍ ଆମେ ଯିମୁ, ଇହାଦେ ତ ଆମେ ପଲାମୁ ନ ବୋଲୁଛୁଁ। ପଲାମୁ ଇହାଦେ ଆମେ। ନାଇଁ, ନାଇଁ, କେଭେ ନି ଆସିବୁ। ହଏ, ହଏ। ଗାଇସ୍, ଇଟା ମୋର୍ ନାନୀଟା ନିଜେ ବନାଲା ମିଠା ଇଟା ଆନିଛେ, ଦେଖ, ଇଟା ଖାଇମୁ ଇହାଦେ ଆମେ। ନିଜେ ଇଟା ବନେଇଛୁ ତ? କି ଠକୁଛୁ? ଇଟା ଫେର୍ ବନେଇଛି। ଆଉ ଇଟା ଫେର୍ ଗୁଟେ ଡବା ଅଛି। ଦେଖୁଁ ତାର୍ ଟେଷ୍ଟ କେନ୍ତା ଯେ ମିଠାର ଯେ। ନିଜେ ବନେଇଛେ। ଭଲ୍ ତ କହରିଲା ନ ଯେ। ଦେଖୁଁ ଟିକେ କେନ୍ତା ଲାଗୁଛେ ଟେଷ୍ଟ ଟିକେ ଦେଖମା। ତାର୍ ମିଠା ତ ଲଟକି ଯାଉଛେ, କାଁ କର୍ମା? ଇହାଦେ ଇଟା ଖୁଲୁଛେ। ରହ ବେ। ଇଟା ତୋର୍ ଲାଗି ହିଁ ସ୍ପେସିଆଲ ବନା। ମୋର୍ ଲାଗି ପୁରା ଇଟା ସ୍ପେସିଆଲ ଇଟା ବନେଇଥିଲା ପରେ। ଦେଖୁଁ କେନ୍ତା ଟେଷ୍ଟ ଅଛେ ଯେ। ଉପରଟା ଦେଖ, କିଛି ନି ହୁଏ। ନାଇଁ, ରସ୍ ବାଲା ଭଲ୍ ଲାଗ୍ବା ନା। ମୋର୍ ଲାଗି ଇଟା ସ୍ପେସିଆଲ ବନେଇଛନ୍, ଦେଖୁଛ? ମତେ ହେତେ ଇଟା ମାନୁଛନ୍ ମୋର୍ ଦିଦି ଘରେ। ଆର୍ ମୋର୍ ଦିଦି ତ ଇଟା ରହିଯା ବୋଲତେ ଛାଡ଼ି ନି ଦେବା। ମୁଇଁ ପଲାମି ଗୋ ଇହାଦେ। ମୋର୍ ଲାଗି କାଣା ଗୁଟେ ଆନି ଦଉଛେ ପରେ, ଦେଖୁ କାଣା ଆନି ଦଉଛେ ଯେ। ଆଉ ଇଟା କେତେ ସାରା ମିଠା ଇଟା ଦେଇ ଦେଇଛେ ମୋର୍ ନାନୀ। ବନେଇଛେ, ଦେଖୁ କେନ୍ତା ଟେଷ୍ଟ ଅଛେ ଯେ ତାରଟା। ଦିଦି, ଏନ୍ତା କର। ଭଲ୍ ଲାଗୁଛେ ତ? ହଁ। ପୁରା ଏକ ନମ୍ବର। ଦେଖ। ବହୁତ ଭଲ୍ ବି ଲାଗୁଛେ। ଆଉ କାହା କାହାକେ ଖାଇବାର ଅଛେ ବେଲେ ତଲେ ଦିଆ ହେଇଛେ ନମ୍ବର, କଣ୍ଟାକ୍ଟ କର ଆଉ ଖାଇ ବି ପାରବ। ଲ, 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 ଆର୍ ଥରେ କହ। ଇଟା କେନ୍ତା ସିଙ୍ଗଡ଼ା ବନେଇଛେ ମୋର୍ ନାନୀକେ। ଇଟା ଦେଖ, କେଡ଼େ ବଡ଼ ବଡ଼ ସିଙ୍ଗଡ଼ା ଯେ ତ ମୁଇଁ ଖାଇଲେ ପେଟ୍ ପୁରି ଯିବା ମୋର୍ ପୁରା। ଇଆଡ଼େ ଟିକେ ମୋର୍ ଆଡ଼େ ଦେଖା। ପେଟ୍ ପୁରି ଯିବା ପୁରା ଏଇ ସିଙ୍ଗଡ଼ା ଯେଡ଼େ ଯେଡ଼େ ଅଛେ ଯେ। क्या बोला तूने? ମୁଇଁ ତ ନେଇ ଖାଇପାରେ ଭଳିଆ ଲାଗୁଛେ ଏଇ ସିଙ୍ଗଡ଼ାକେ। ଏଡ଼େ ସିଙ୍ଗଡ଼ା ଦେଖୁଛ, ତମର ଲାଇଫରେ କେବେ ଏଡ଼େ ସିଙ୍ଗଡ଼ା ନେଇ ଦେଖିଥିବ, ଏଡ଼େ ଅଛେ ସିଙ୍ଗଡ଼ା ପୁରା। ଦେଖୁଛ, କାଁ କର୍ମା, ଖାଇବାକେ ତ ପଡୁଛି ଇଟା ଦିଦି। ଖା ବେ, ବେଶୀ ଚୁପଚାପ ଖା। ହେଲେ ଏଡ଼େ ଏଡ଼େ ବନେଇ ପାରବୁ? ହଁ, ବହୁତ ଭଲ ଲାଗୁଛେ ଗାଇସ୍, ପୁରା ଏକ ନମ୍ବର ହେ। ଭିତରେ କାଣା କାଣା ଭରା ହେଇଛେ ଦେଖ। ଏଟା ବନ୍ଧାକୁବି ଭରା ହେଇଛେ ଖାଲି ଆର୍ ଆଲୁ, ଏକ ନମ୍ବର ଅଛେ। ଖାଇବୁ। ତ ଗାଇସ୍, ମୁଇଁ ଫେର୍ ଇଆ ସନ୍ଧ୍ୟାରେ ବାହାରିକିନା ପଲେଇ ଆସି ତରଭା, ଯେନେ ଇନୁ ନେବାର୍ ଥିସି ମତେ ଦେଶୀ ଚିକେନ। ତ ମୁଇଁ ଦେଶୀ ଚିକେନ ଧରିକିନା ପଲେଇ ଆସି ମୁଇଁ ତରଭାର ଫେମସ୍ ଯେନ୍ଟା କି ଚକା ପିଠା ଇନ ବନସି, ଯେନେ କି ଗୁଟେକେ 10-10 ଟଙ୍କା ନେସନ୍। ତ ବହୁତ ଭଲ୍ ବି ଲାଗ୍ସି ଇନ, ଇହାଦେ ଛାନୁଥିସନ୍ ଗରମ ଗରମ। ତ ପୁରା ବହୁତ ଭଲ୍ ଲାଗ୍ବା। ମୁଇଁ ପାର୍ସଲ ଇନ ବନେଇ କରସି ଦୋସା ବି ଗୁଟେ। ଦୋସା, ଇଡଲି, ସାମ୍ବର, ଚଟନି, ଚଟନି। ଦୋସା, ଇଡଲି, ସାମ୍ବର, ଚଟନି, ଚଟନି। ତେଟି। ତ ଗାଇସ୍, ଇଟା ମୁଇଁ ଆନିଥିନି ଦୋସା ଆଉ ବରା। ଇଆଡ଼େ ମୋର୍ ଦିଦି ଇଟା ଏକଲା ଏକଲା ଖାଉଛେ, ମତେ ଦେବାର୍ ନି। ଭଲ୍ ଲାଗୁଛେ କି ନି ଗୋ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ଏ, ଜୁନିୟର ସେ ନେଇ। ଭଲ୍ ଲାଗୁଛେ କି ନି? ବହୁତ। କେତେ କର ଭଲ୍ ଲାଗୁଛେ? ଖାଉଥା ଟିକେ। ବହୁତ ହି ବଢ଼ିଆ ଲାଗୁଛେ। ଦୋସା ଟିକେ ଖାଇଥାଉଁ। ଲାଜବାବ। नहीं, झूठ बोल रहा है। ଏନ୍ତା କେଁ? ମୁଇଁ ବି ଟିକେ ଇଆଡ଼େ ଦେଖୁଁ, ଖାଇ ଦେଖୁଁ, କେନ୍ତା ଲାଗୁଛେ ଯେ। ଏଇଟା କାଣା ରେ? ମୁଇଁ ଦେଖ। ଏ, କାଜୁ ଦେ ଦେନି। ବୁଢ଼ମା କାହିଁ ପୁଲେଇ ଆଲାନ? ତରକାରୀ ଯୋ। ଖାଇ ଦେଖ। ହେଲା, ମୋର୍ ଦୋସା ଭଲ ଲାଗଲା। ଏକ ନମ୍ବର ଅଛେ ବରା ବି। ମୁଇଁ ଖାଉଛେ ଖାଇନି। ମୋ ଦିଦି ଇଟା ପରେ ଖାଲି ଖାଇବା, ଭଲ୍ ଲାଗୁଛେ ତ? ହଁ। ଇଟା ସେ 10 ଟଙ୍କିଆ ବରା ରେ ବୁଆ। 10 ଟଙ୍କିଆ ବରା ଦେଖ ଗାଇସ୍, ବହୁତ ବଡ଼ ବଡ଼ଟା ଥିଲା ବରା। ଆଉ ଦୋସା ଇଟା 40 ବାଲା। କାଣା କହେମି, ଟେଷ୍ଟ ତ ପୁରା ଏକ ନମ୍ବର ଅଛି। ଧର, ଖାଇଦେ, ଖାଇଦେ ଟିକେ। ଦେ। ୱାଓ। ମସ୍ତ ଅଛି ତ? ମୁଇଁ ବି ଇହାଦେ ଟିକେ ଖାଇମି ଗାଇସ୍, କେନ୍ତା ଲାଗୁଛେ ଟିକେ ଦେଖମା। ବହୁତ ତ ଭଲ୍ ବୋଲୁଛନ୍। ଭଲ୍ ଅଛେ, ଭଲ୍ ଅଛେ, ଟେଷ୍ଟଟା ଭଲ୍ ଅଛେ। ଆର୍ ଟିକେ ମିର୍ଚା ଲାଗିଥିଲେ ଟିକେ ଭଲ୍ ଲାଗିଥିତା। ଆର୍ ତାକର୍ ସ୍ପେସିଆଲ୍ ଚଟନୀଟା ଦେଇଛନ୍ ଯେ ଏକ ନମ୍ବର ଅଛେ ଟେଷ୍ଟଟା ପୁରା। ମୁଇଁ ତ ଏଟା ସବୁ ଖାଇଦେମି ଭଲିଆ ଲାଗଲାନ। ହେତ୍କି ମିଠା ଲାଗୁଛେ। ହେନ ବି ବନାଲୁ ଭାତ। ତ ଗାଇସ୍, ଇହାଦେ ଇଟା ମୁଇଁ ବସି ସାରଲିନ, ଆଉ ମୋର୍ ଦିଦି ଘରନେ ଇଟା ଖାଉଛେଁ ମୁଇଁ। ଆଉ ଇଟା ସବ୍ ଖାଇ ସାରଲେନ, ଇହାଦେ ସବ୍ ମୁଇଁ ଏକଲା ଖାଲି ଖାଉଛେଁ ଇଟା। ଜହ ମାଂସ ଦେଇ ଦେଇଥିଲେ ବୋଇଲେ ଇଟା ଟିକେ କଢ଼େଇ କରସି ମୁଇଁ ଏନି। କାଁ କରବ, କେତେ ହେଲେ ଖାଏବ? ଇଟା ହେଥିର୍ ଇଟା କଢ଼େଇ କରୁଛେଁ। ମୋର୍ ବଡ଼ ମା ମାନେ ହସୁଛେ, ଇଟା କାଁ ବ୍ଲଗ୍ ବନଉଛେ ବୋଲି, ଇଟା ଦେଖ ଖାଲି ହସୁଛନ୍। ହଁ, ଏତେ ଥାଉ। ଥାଉ, ଥାଉ। ସବୁ ଠିକ୍ ଅଛି। ଫିକି ଦେମି ଯେନ୍ଟା ନି ଖାଇଲେ। ଥାଉ, ଥାଉ, ଆନି ଦିନ ଆର୍ ଦେଇଦେଲା, ଦେଖୁଛୁ? ଥାଉ। ତ ଗାଇସ୍, ଇଟା ମୋର୍ ଖଟିଟା ପକେଇ ଦେଇଛନ୍, ଆଉ ଇଟା ପାଏନ୍ ବୁତଲେ ଦେଲେନ, ଇଟା ପିଇବୁ ରାତି ବୋଲି। ଆଉ ଇଆଡ଼େ ମୋର୍ ଖଟିଟା ଅଛେ, ଆଉ ଖଟ୍ରେ ଆଜି ଶୁଇମା ମୋର୍ ଦିଦି ଘରେ। ଆର୍ ଇଆଡ଼େ ଇଟା ମୁଇଁ ଇଟା ଶୁଇବାର୍ ଲାଗି ପୁରା ଆସି ସାରଲିନ, ଆଉ ଶୁଇଛେଁ, ପୁରା ଭଲ୍ ଲାଗୁଛେ। ପୁରା ହସୁଛନ୍, ଇଟା କାଏଁ ବ୍ଲଗ୍ଟା ବନଉଛେ, କାଏଁ ଭିଡିଓ ବନଉଛେ ବୋଲୁଛନ୍ ଇଟା ସଭେ।